ଝିଅଟା, ମାମୁଁ ଗୋ, ବହୁ ମୋର କେନାରେ ଗଲା? ହଏ, ହଏ। ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ବର୍ଷା ମେଲା କରିଛେ। ଘରଟା କବାଟ ସବୁ ହେଇଛେ ମେଲା। ହେ ମାମୁଁ ଗୋ, ଆର୍ ଘରଟା କବାଟ ସବୁ ହେଇଛେ ମେଲା। ହଏ ଗୋ, ସେ ଆମର୍ ଘରର ମଝି ବଖରାକେ ଗଲା ଦେଇଛେ ମେଲା କରି। ଏ ଭଗବାନ, କୁକୁର କୁକୁରାକେ ଡର ରେ ମା। କାଁ ହେଲା ଯେ? ଚାକୁଲ ଚାକୁଲ କରିଦେସି। ତତେ ଲାଜ ନା ଖାଲି ରହି ଖିଆ। ହେ ମାମୁଁ ଗୋ, ଆର୍ ଘରଟା କବାଟ ସବୁ ହେଇଛେ ମେଲା। ଓହୋ! ହାତଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା? ବହୁକେ ଥରେ ନା ଡାକଲେ ମତେ କେନ୍ତା ଲାଗିଯାଏ। ସତେ ଗୋ ମାମୁଁ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା? ଏ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା? ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା, ଘରଟା କବାଟ ସବୁ କରିଛେ ମେଲା। ଆର୍ ଧାତୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା? ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା? ହେ ମାମୁଁ ଗୋ, ହେତ୍କି ସୁନ୍ଦରୀ ଥାଇ କରି ଗୋ ପିଲା। ହଁ। ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ ଭାଇ, ଖାଇ ପିଇ ଚଲ ହେଲାଣି। ହେ ମୁଇଁ କୁଡ଼ା ତସ ପାଛ୍ରି ପାଛ୍ରି ପଇସା ସବୁ ରଖିଥିସି। ହେ ଭଗବାନ। ହେଟା ଗଲା ଭାଇ ଖାଇ ଚୁନି ଚୁରେଇ ନେସି। ବଏଲେ ବିୟୁଟି ପାର୍ଲର ଯାଉଛେ? ଇ ପିଲା ନେ ଫସି ଗଲାନ କାଏଁ ସେ ଲେଖାନ୍ ଲାଗୁଛେ। ହେଇଥିବା, ହେଇଥିବା। ଆର୍ ମାମୁଁ ଗୋ। 4 ଦିନ ହେଲାନ ପରେ। ମାମୁଁ ଗୋ। ଏ ଦେଖ, ମୋର୍ ହିରୋ ସଲମାନ ଖାନ କେ ଦେଖ। ମଲମଲ ଖାନ। ଏ ବା, ଏବେ ଇଟା ଦାନ୍ତ ଗୁଟେ ଗୁଟେ ହଉଛେ କାଁ? ହଏ, ହଏ। ହେଲେ କାଣା ମାସନ୍ ଜାନିଛ କେଁ? ହଁ, ହଁ। ଆର୍ ସୁନ୍ଦରୀ ମୁଇଁ FM ଲଗେଇ, ବହୁ ମୋର୍ ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ବାଲେ ତାର ମାମୁଁ ଗୋ, ବହୁ ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପ୍ ଚୁପାଟା ଗୋ, ଟିକେ ଲୁଚ୍ ଲୁଚାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ସୁନ୍ଦରୀ ମୁଇଁ FM ଲଗେଇ, ଆଉ ମାରେ ଟହଲ, ବହୁ ମାରେ ଟହଲ। କଲିଆ ବାଲେ ତାର ମାମୁଁ ଗୋ, ବହୁ ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପ୍ ଚୁପାଟା ଗୋ, ଟିକେ ଲୁଚ୍ ଲୁଚାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉରେ ବୋଲେ ଦେଖିଛ କା କହ ଗୋ ପିଲା, ଉରେ ବୋଲେ ଦେଖିଛ କା କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଏ ସୁନ୍ଦରୁ, ତମେ ହେଲେ ଦେଖି ଯିବା କହନା ଯେ ଗୋ। ଆ ଧାତୁରିଟା କଲିଅଟା ମାମୁଁ ଗୋ, ମୋର୍ କେନାରେ ଗଲା? ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ମୋର୍ କେନାରେ ଗଲା? ଯିମି ନ, ମତେ ନାଇଁ ଛାଡ଼ ଗୋ ପିଲା। ମୋର୍ ବୋଉକେ ଦେଖିଲେ ବଲବ, ତୁମର ସୁନଲି ନୁରୁ ଥିଲେ ବଲବ। ହେ ଭଗବାନ। ତମର ନୀଲି ନୁରୁ ଥିଲେ ବଲମି। ତମେ ଜାନୁଛ ଗୋ। ହଏ। ହେ ମାମୁ ଗୋ। ହଁ, ହଁ। ଯେନ୍ତା ସେନ୍ତା ନାଇଁ ଛାଡ଼, ମୁଇଁ ଯିମି ନ ଗୋ ପିଲା। ଯିବ ନ। ସବୁ ହେବା। ହେ ମାମୁ ଗୋ, ତୁଇ କାଁ ଲାଗି ମତେ ଦେଖିରେ ଏନ୍ତା ବଜା ବଜା ସୁ ବୋଲୁଛେ? ହଏ, ମତେ ଦେଖି ଦେଖିକିରି ହେନ୍ତା ଇଶାରା ନି କରବୁ। ହଁ। ଦେଖ ତ, ଇ ସୁନ୍ଦରୁ କେନ୍ତା ଦେଖି ଦେଖି ଇଶାରା, ଦେଖ ମା ଗୋ, ହସି ଦେଖୁଛ କେଁ? ହେ ମାମୁ ଗୋ, ଆର୍ ମତେ ଦେଖି ଦେଖି ବଜା ସୁ କେତେ। ଆର୍ ମୋହନି ଲାଗବା ଦେଖିଲେ ମତେ। ହେ ମୁରି ସୁରେ ସୁରେ ପିଲାରେ ଘାଏ ବଜେଇ ଦେ। ହଏ ଗୋ ଢୁଲିଆ ପିଲା, ତୋ ଢୁଲ ତାଲେ ତାଲେ ମତେ ନଚେଇ ଦେ। ହଏ ଗୋ ବାଜା ବାଲା, ତୋର୍ ବଜା ତାଲେ ତାଲେ ମତେ ଝୁମେଇ ଦେ। ହେ ମାମୁ ଗୋ, ଆର୍ ମତେ ଦେଖି ଦେଖି ବଜାସୁ କେତେ। ଆର୍ ମୋହନି ଲାଗବା ଦେଖଲା ମତେ। ଏ ମତେ ଦେଖି ଦେଖି ବଜାସୁ କେତେ, ମୋହନି ଲାଗବା ଦେଖଲା ମତେ। ମୁରି ସୁରେ ସୁରେ ପିଲାରେ କାଏ ବଜେଇ ଦେ। ହେ ମାମୁ ଗୋ। ଏ ମା, ଫୁକି ଫୁକି ଆଉଛେ ହାଦେ। ପିଲା ଗୋ, ମୁହୁରି ନେସେ। ହେ ବଇଁଶୀ ସୁରେ ସୁରେ ପିଲାରେ ଘାଏ ବଜେଇ ଦେ। ହଏ ଗୋ ଢୁଲିଆ ପିଲା, ତୋ ଢୁଲ ତାଲେ ତାଲେ ମତେ ନଚେଇ ଦେ। ହଏ ଗୋ ବାଜା ବାଲା, ତୋ ଢୁଲ ତାଲେ ତାଲେ ମତେ ନଚେଇ ଦେ। ହଏ ଗୋ ଢୁଲିଆ ପିଲା, ତୋ ଢୁଲ ତାଲେ ତାଲେ ମତେ ନଚେଇ ଦେ ଗୋ, ମତେ ନଚେଇ ଦେ। ହେ ମାମୁ ଗୋ, ମୁଇଁ ସୁନ୍ଦରୀଟା କଅଁଲି କଅଁସିଟା ବୋଲିକିରି, ହେଥିଲାଗି ମୁଇଁ ଦମ୍ ଧରି ନାଇଁ ପାରସି। ମୋର୍ ସୁନ୍ଦରୁ ଯେତେବେଲେ ବଇଁଶୀ ବଜାଉଥିସନ୍ ନାଇଁ କାଁ? ମାମୁ ଗୋ। ହଏ। କାଇଁ କରା ସାହାଦେ ଗୁଟେ ଆନ ତ। ହେ ମାମୁ ଗୋ, ହଏ, ହଏ। ମୋର୍ ସୁନ୍ଦରୁ ଯେତେବେଲେ ବଂଶୀ ଧରିକିରି ଫୁକୁଥିସନ୍, ଆଗୋ ଆଜ୍ଞା ହେନ୍ତା ନାଇଁ ଘିଚ ଗୋ ମୋର୍ ରଜା ଛୁଆକେ। ହେ ମାମୁ ଗୋ। ହଁ, ହଁ। ଆର୍ କଲି କତି ମୁଇଁ ଯୁବା ଦାଗିରି ମା, ନାଇଁ ପାରେ ଦମ୍ ଧରି, ଛାତି ଥରୁଛେ, ଛାତି ବଢୁଛେ, ବଜା ଦେଖି କରି। ଚେହେରା ଯିଏ ଦେଖିଦେବା, ମନୁ ନାଇଁ ପାରେ ଭୁଲି, ତୋରେ ଲାଗି ରେ ଝୁରି ମଲି ରେ, ମୁଇଁ ହେଲି ପାଗିଲି। ମତେ ଲାଲ ଗେଲ କରି ପିରତି ଚଖେଇ ଦେ। ଏ ସୁନ୍ଦରୁ, ହଏ ଗୋ ଢୁଲିଆ। ଗୋପିଲାଲ, ମୁଇଁ ଯାଉଛେଁ ଯିମି ନ। ମୋର୍ ବହୁକେ ଦେଖିଲେ ବଲବ କି ତୁମର ସୁନ୍ଦର ନୃତ୍ୟ ବଲବ? ନା ରେ ଭୁଲା, କେତେ ଗୁଲଗୁଲାଇ ନୃତ୍ୟ ବଲବ? ହଏ, ହଏ, ତମର ସୁନୁନି ଖୁଜେ ଆଫ୍ରି ବି ହଉଥିଲେ ବଲନି। ସତେ ଗୋ ମାମୁ? ହଁ, ହଁ। ଆର୍ ନେଇ ଛାଡ଼ନ, ଯିମି ନ ଗୋପିଲାଲ। ନେଇ ଛାଡ଼ମି? ହଁ। ନେଇ ଛାଡ଼ବାଟା ଛାଡ଼ତି। ହଏ। ହେଲେ କାଁ କରବେ ନା, ମାନେ ଗାଡ଼ି ମେ ତେଲ ନାଇଁ ହେ। ତୋର ଗାଡ଼ି ଥି ତେଲ ନାଇଁ ନ ରଇକ୍ଷା। ଯେଭେ କହେଲେ, କେନ୍ ଦିନ ହେଲେ ହଁ ବଲତା। ତେଲ ହେଲେ ଥିତା ବଲତା। ପେଟ୍ରୋଲ ବି ନି ନ ବଲସି ଗୋ।